ଜୟ ମା ସମଲେଇ, ଜୟ କୋଶଲ। ଗୁଟେ ଭିଡିଓଟେ ଆପଣମାନେ ଦେଖିଥିବେ, ମୋର୍ ଫେସବୁକ୍ ପେଜ୍‌ରେ ବି ଯଦି ଯିବେ ବେଲେ ଦେଖିପାରବେ ଆପଣମାନେ କି ସମ୍ବଲପୁର ଜିଲ୍ଲା ଯେନ୍ଟା କି ଖିଣ୍ଡା ପଞ୍ଚାୟତ, ବୀର ସୁରେନ୍ଦ୍ର ସାଏଙ୍କର ଯେନ୍ଟା ଜନ୍ମସ୍ଥାନ ଏ, ସେ ଜାଗାରେ NLC mining project start ହଉଛେ। ତ ସେ ଜାଗାନେ ବାହାରନିଆ ଲୋକ୍ ଯେନ୍ମାନେ ବି କାମ କରୁଥିଲେ ନି ଆଜ୍ଞାମାନେ, ସେମାନଙ୍କୁ ସେ ଗ୍ରାମବାସୀ ହଉ, ସେନର୍ ଖିଣ୍ଡାର କି ବିଭିନ୍ନ ସଂଗଠନ ମାନେ ହଉ, ଯେନ୍ମାନେ ବି ଗୁଟେ ସେମାନଙ୍କୁ ଖେଦିଛନ୍ ସେ ଜାଗାନୁ ନା, ସେ ଗୁଟେ ବଢ଼ିଆ ପଦକ୍ଷେପଟେ ସେ ଭାଇମାନେ ନେଇଛନ୍। କାଁ କରି ବେଲେ ଏଛେନ୍ ଯେନ୍ତା ସିଷ୍ଟମ୍ ଚାଲିଛେ, ଆମର୍ ପୁରା ପଶ୍ଚିମ ଓଡ଼ିଶାର ସୁନ୍ଦରଗଡ଼ ଜିଲ୍ଲା OCPL ଆମେ ଯାଇଥିଲୁ, ଦେଖିଥିଲୁ, ସେ ଜାଗାନେ ବି ସେ ସିଷ୍ଟମ୍ ଚାଲିଛେ। ଲଖନପୁର ମାଇନିଂ ଯେନ୍ଟା ଅଛେ ଝାରସୁଗୁଡ଼ା ଜିଲ୍ଲା, ସେନ ବି ସେ ସିଷ୍ଟମ୍ ଚାଲିଛେ। ବିଭିନ୍ନ ଜାଗାରେ JSW, Adani, Ambani କମ୍ପାନୀ ମାନେ ଆସୁଛନ୍, ଆଦିତ୍ୟ ବିର୍ଲା, ଭୂଷଣ, ଏନ୍ତା ପ୍ରୋଜେକ୍ଟ ମାନେ ସବୁନ ଷ୍ଟାର୍ଟ ହଉଛେ। ଆଉ ସେ ଅଞ୍ଚଳର ଲୋକମାନଙ୍କୁ କାମ ନି ଦିଆଯିବାର୍। ଆମର୍ ଲୋକାଲ ନିଯୁକ୍ତିକେ ସେମାନେ ଫୋକସ୍ ନି କରବାର୍। ବାହାରନିଆ କମ୍ପାନୀ ଆସୁଛନ୍ ଆଉ ବାହାରନିଆ ଲୋକ୍ ଆନି ଆନିକରି ଜାଗାନେ ରଖୁଛନ୍। ତ ଆମେ କେଭେ ଜାଗୃତ ହେମା? ଆମେ ବି ସେ ଜିନିଷ୍‌କେ ଫଲୋ କରି ଲାଗ୍‌ବା, ସେ ରୁଲ୍‌କେ। ଆଉ ଆମେ ବି ନିଜର୍ ଅଞ୍ଚଲ୍ ଲାଗି ଯଦି ଲଢ଼େଇ କର୍ମା ବେଲେ, ହେନ୍ତା ବାହାରନିଆ ଲୋକକୁ ଆମେ ଖେଦମା ବେଲେ ଯେ ଆମର୍ ଅଞ୍ଚଲରେ ଆମେ ନିଜେ, ଆମର୍ ଜମି ଗଲା, ଆମର୍ ଜଙ୍ଗଲ ଗଲା, ସବୁ ଆମେ ହରେଇଛୁଁ। କିନ୍ତୁ ଆମେ ଆଜ୍ ନିଜର୍ ହକ୍ ଲାଗି ଆମେ ଯେତେବେଲେ ଆବାଜ ଉଠଉଛୁଁ, ଆମକୁ ପୋଲିସ ପ୍ରଶାସନ ଜେଲରେ ଭରିକିରି ଆମକୁ ରଖିଦଉଛେ ଅଟକ, ଆଉ ଆମକୁ କାମ ନି ଦେଇଯିବାର୍। ଆମର୍ ପିଲା ବି ସବୁ ଟ୍ୟାଲେଣ୍ଟେଡ୍ ପିଲାମାନେ ବି ଅଛନ୍, ସବୁ ଶ୍ରେଣୀର ପିଲା ଅଛନ୍, ସେମାନେ ବି କାମ କରବାର୍ ଲାୟକ। ଲେକିନ୍ ଆମର୍ ପିଲାମାନଙ୍କୁ ଯେନ୍‌ମାନେ ବି କାମ କରୁଛନ୍, ସେମାନଙ୍କୁ ବରକସି ରଖାଯାଉଛେ, ସ୍କିଲ୍ ପେମେଣ୍ଟ ଦିଆ ନି ଯିବାର୍, ତାକୁ ଅନସ୍କିଲ୍ ପେମେଣ୍ଟରେ ଖଟା ଯାଉଛେ। ତ ଏସବୁ କେତେ ଦୂର ତକ୍ ଠିକ୍ ହେ? ଆପଣମାନଙ୍କୁ ଜାଗୃତ ହେବାର୍ ଲାଗି ପଡ଼ବା ଆଗାମୀ ଦିନ ଲାଗି ବୋଲିକିରି, ଅଞ୍ଚଳର ହକ୍ ଅଧିକାର ଲାଗି ଲଢ଼େଇ କରବାର୍ ଲାଗି ପଡ଼ବା ଆଜ୍ଞାମାନେ। ଆଉ ହେନ୍ତା ଅଭିଯାନ ଆପଣମାନଙ୍କୁ ବି, ହେ ରୁଲ୍ ରେଗୁଲେସନ୍ ଆପଣମାନଙ୍କୁ ବି ଫଲୋ କରି ଲାଗ୍‌ବା ଆଗାମୀ ଦିନ ଲାଗି, ଯଦି ଇ ଅଞ୍ଚଳକେ ଯଦି ବଞ୍ଚାବାର ଅଛେ ବେଲେ। ଜୁହାର, ଜୟ ମା ସମଲେଇ, ଜୟ।